ଘର ଭିତରକେ ଢୁକ ରେ ଅମ୍ମା। ହେନ୍ତା କେନ୍ତା ବଲସୁ ଗୋ? ହିନ୍ଦୁ ହିନ୍ଦୁ ବୋଲଛୁ ଗୋ। ଆର୍ କାଇଛେ ମା ଶୁନବେ ବଏଲୁ? ହଁ, ହଁ। ଶୁନଲେ କାଁ କହ ତ? ନାଇଁ ବୋଇଲେ। ନାଇଁ ଶୁନୁଛନ୍ ପିଲା? ଆହା। ଯେ କେନ୍ତା କଲେ ଶୁନବେ ମାମୁ? ଟିକେ ଭାବ ଭକ୍ତି ମନ ଧ୍ୟାନ ଟିକେ ଦେଇକି ଡାକଲେ ଯେ ମା ଶୁନବେ। ମନ ଧ୍ୟାନ ଦେଇକିରି ଡାକଲେ ଶୁନବେ? ହଏ, ହଏ। ହେନ୍ତା ହେଲେ ମତେ ହରବର କରବ ନାଇଁ। ନାଇଁ, ନାଇଁ, ଟିକେ ନ କରମି। ନାଇଁ, ନାଇଁ, ମୁଇଁ ହଉଛେଁ ବୁଢା ବୁଢୀ ଲୋକ୍। ହଏ। ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେଁ ବଲି ଆଇଛେଁ। ହଁ। ନାହେଲେ ଆର୍ କାଣା ଅଛେ ଗାଁ ଦେଖ। କାଣା ନାଇଁ ନ ହୋ ବାବା, ଦେଖ। ଆର୍ କାଣା ଅଛେ? କାଣା ନାଇଁ ନ ଦେଖ। ନେ କାଣା ଅଛେ କହ ତ? ପିଣ୍ଡ ଦେଖ। ତୁଇ ପିଣ୍ଡକେ ଦେଖବୁ କି ବୟସକେ ଦେଖବୁ? ଆମେ ବୟସ ଫୟସ ନାଇଁ ଜାନୁ। ଦେଖୁଛ ଗୋ ଦଦା, କେନ୍ତା ବତଉଛେ ଯେ। ପିଣ୍ଡ ଦେଖିକିରି କାମ କରସୁ ନା ହୋ। ବଏଲେ ମାକେ ଡାକିଦେଲେ ଶୁନବେ। ହଏ। ମାମୁ ଗୋ, ହି ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଆଚ୍ଛା। ଇଥରେ ଶୁଣ ମୋର ଡାକ। ସତ ଶୁନବେ ତ ମାମୁ? ଶୁନବେ ନେ କାଁ? ମାମୁ ଗୋ, ହି ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଛିନି କରି ମତେ ରଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ମାମୁ ଗୋ, ଏ ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଇଁ ହେବି କାହାର? ମାଲୋ, ଆଉ ମୁଇଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ଅପାର, ମାଲୋ ନିନ୍ଦା ହୋଇବ ଅପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଇଁ ହେବି କାହାର? ମାଲୋ, ଆଉ ମୁଇଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ଅପାର, ମାଲୋ ନିନ୍ଦା ହୋଇବ ଅପାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁ ଗୋ, ଇ ମା ଯଦି ଶୁନି ଶୁନା ପାଇବେ ବଏଲେ, ମାକେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛୁ? କାଁ ବୋଲି ଜଣାବ? ମାମୁ ଗୋ, ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଲେ ଡାକ ନ ଶୁଣିଲେ, ଉଗ୍ରସେନ ବଲେ ଡାକ ନ ଶୁଣିଲେ, ନିଶ୍ଚୟ ହୋଇଲି ନିରେଖ। ନମ୍ବ କାଲିକା ଗୋ ମୁଣ୍ଡ ନାଇଁ ଶୁନନ କାଁ ବସି। ମାମୁଁ, ମୋର ଛୁଆ ପିଲାର ଘର। ହଁ। ମୁଇଁ ଯାଉଛେଁ ନ ଗାଁ ନା, ଦୁସରା ଟାଇମ ବି ହଉଛେ ଦୁସରା। ଦୁସରା ହଉଛେ। ଆର୍ କାଁ କରବୁ, ନେ ତ ଶୁନଲେ ଦୁଖ ମନା ଲାଗ୍ସି ଏନ୍ତାଟା। ଏ ବା ଯାଉଛେ ମାନେ ତ ଶୁନଲେ କାଁ ଦୁଖ ମନା। ଉଠ, ଉଠ ଗୋ, ଦେଖୁଛି ଝୁମରୁଛୁ କାଁ ଗା। ମାରିଦେଲା ମା ଗୋ ଭାଇ ଗୋ। ଆଇଓ ବଏଲେ? ହଁ, କାଁ ବୋଲଛୁ, ଇନେ କହ। ଇନେ କହ। ହେନ୍ତା ହେଲେ ମୁଇଁ ଯାଉଛେଁ। ଦେଖୁଛୁ ଗୋ ଦାଦା, ଆଇତେ ରଖଲା ରଖଲା ମୁଇଁ ତାର୍ କଥା ମାନେ କହେସି। ଯେ କାଁ ବୋଲୁଛୁ? ଯେ ଯିବାଟା ଯିବ। ହଁ। ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ମୁଇଁ କାହିଁ ଆଇଥିନି? ହଁ। ମୁଇଁ ବାବା ନିକେ, ମା ନିକେ, ହେ ଭଗବାନ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଯେ ଶୁନଲେ ଭାଲ। ଦେଖ ତ ଗୋ, ସେ ଅହଙ୍କାର କଲା ମିତାନ। ଆର୍ ବି ନାଇଁ ଦେଖିଲେ ଯେ ଦୁଃଖ ମନା ହେଇ ଘରକେ ଯାଉଥିନି ପିଲା। ଆହା, ଯେ ଯିବାଟା ଯିବ। ହଁ। ସେଟା। ସେଟା ବଏଲେ? ତମର ନାମ କି ରାମ? ଇ ମା, ମୁଇଁ କାହିଁ ଯାଏସି ରେ ମା? ଦେଖୁଛୁ? କାହିଁ ଯାଏସି ବୋଲଛେ। ଯେ କାଁ ବୋଲୁଛୁ, ନାମ ଗ୍ରାମ? ହଁ। ଇନର କାଣା ହଉଛେ, ଏତେ ଗୁଚର ଉଚର କରୁଛୁ? ସେ ପୂଜାରୀ ଅଛେ। ଇ ମନ୍ଦିରର ପୂଜାରୀ ଅଛୁ? ହଁ। ଆରେ ଖଲିଆ ମୁଡ଼ାରେ କେନ୍ତି ବେଲ ବୁଡ଼ାକେ ଖପଲୋ, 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 ଖପଲୋ ଡୁଡ଼ା ଛେଦଉଥିଲୁ? ଏ ମାମୁ ଟିକେ ଅଇଁସା ପିଦରିଆଟା ରେ ମା। ତୁଇ ଆଇଁସା ପେଟିଆ ପୂଜାରୀ। ଓହୋ। ଯେ ପାଞ୍ଚ କାଞ୍ଜ ରୁକି ଦେବ। ପରଚା। ମୋର ନାଁ ହଉଛେ ଦୂତୀ, ହଁ। ଆର୍ ମୋର ଘର ହଉଛେ ଗୁପପୁର। ହେଲା ବୋଲଛ। ରୁକି ଦେବୁ। କାଣା ନା ତମର ନାଁ? ଦୂତୀ, ଦୂତୀ। ଇଟା ନା ପରେ ଧୁତି। ଧୁତି ନା ରେ, କାର ମୁହାଁ ଥତ। ଦୂତୀ, ଦୂତୀ। ଓ, ଦୂତୀ। ଦେଖୁଛୁ ରେ, ଆଉ ତୋର ଭେନେ କେନ୍ତା ବତଉଛେ ଯେ। ଯେ ମାମୁଁ, ଇନୁ ନାଗା ପରଛା କରି କହିଦେଲେ ପାଞ୍ଚ ରୁକି ଦେବ। ନା, ନା। ମାମୁଁ ଗୋ, ଆଗ କେନେ ଜାନି ମୁଇଁ ଦୂତୀ ସଜନୀ ଗୋ। ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆ ଦେଖ ବଡ଼ ଛୁଆ ଶୁଇଛେ। ଦୁଇଟାର ମା ହେଲନ। ଇଟା ବଡ଼ଟା ଇଟା। ଏ ଭଗବାନ। ଏତେ ତେ ଲୁକ ବାକ ଚିହ୍ନିଛନ୍, ଇ କାର ମୁହାଁ ଥତ ନାଇଁ ଚିହ୍ନୁଛେ। ନାଇଁ ଚିହ୍ନୁଛେ। ଆଗ ନୋ ପେଣ୍ଟ ନୋ ସାର୍ଟ ବେଲାକେ କିନ୍ଦରୁଥିନୁ। ଦେଖୁଛୁ ଗୋ। ଏବେ ଦୁଇଟାର ମା ହେଲନ, କାଣା ଚିହ୍ନବ? ହେନ୍ତା ନାଇଁ ମାମୁଁ ଗୋ। ଆଗ କେନେ ଜାନି ମୁଇଁ ଦୂତୀ ସଜନୀ ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ହି ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଆଚ୍ଛା, ଆଚ୍ଛା, ଆଚ୍ଛା। କହ, କହ। ତୁଇ ଖାନା ପିନା କରୁଛୁ କି ନାଇଁ, ଡାଙ୍ଗ ହେଇଯାଉଛୁ। ମତେ କିଏ ଦେବା ରେ ମା ଯେ ଖାଏମି? ତୁଇ ଟିକେ ଟିକେ ହେଲେ ପିଇବୁ। ଆମର କମିଟି ଆଜ୍ଞା ମାନେ କହୁଛନ୍ ତମର ଢୁଲିଆ କେନ୍ତା ନାଇଁ ଖାଏଲା ବୋଲୁଛନ୍। ହଁ, ମୁଇଁ ଖାଏ ନାଇଁ ରେ ମା, ଯାଇ ବୋଲେ ବି। ମାମୁଁ ଗୋ, ଆଗ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମାମୁଁ ଗୋ, ଆଗ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମଲା ରେ କାଲ ମୁହାଁ। ଦେଖ ରେ, ଆଉ ତୋର ଭେନେ କେନ୍ତା ହଉଛେ। କାଲ ମୁହାଁ ହେତେ ବେଲେ ଦାନ୍ତ ମୁଠ ଚାବେଇକରି ଥିସି, ଆର୍ ମୋର୍ ଠାନ୍ ଗେଲେ ହାଫସି, କେଚେଡ଼େ ହେଇ ମରସି। ମୁଇଁ ବେଲେ ତୋର ଆଖିର୍ କୁଟା ଗାଁ ବସି। ନାଇଁ, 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 ତୁଇ ମୋର୍ ଆଖିର୍ କୁଟା ନୁହେଁ ଗୋ। କାଣା ସେ? ତୁଇ ମୋର୍ ଯଦି ଆଖିର୍ କୁଟା ହେତୁ ବେଲେ ଗଡ଼ା ଗୁଡ଼ି କରତୁ। ହଁ। ଏନ୍ତା ଏନ୍ତା ହେତା ଆଖି କାନ୍। କାଣା ସେ ମୁଇଁ? ତୁଇ ମୋର ପେଟର ପୁଟା। ଦେଖୁଛୁ ଗୋ, ମତେ ପେଟର ପୁଟା କରିଛେ କାଁରେ ମୁହେଁ। ଇ ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ମାମୁ? ସତ୍ୟ ଗଲା, ତ୍ରେତୟା ଗଲା, ତାରପରେ ଆଇବା ଦ୍ୱିପହର। ଦ୍ୱିପହର ନାଇଁ ରେ କାଁରେ ମୁହେଁ, ହେ ଟିଭି ନାଇଁ ଜାନୁଛୁ, ନାତି ନାତନ ଦେଖବା କେନ୍ ଯୁଗ ଯେ ନାଇଁ ଶୁନ ପାଇବାର ଗୋ ଦଦା। ମାମୁ ଗୋ ଏ, ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ମଲା ରେ କାର୍ ମୁହେଁ ଆଥ ତ, ଅଣଗଥ ତ ପଛେ, ଆର୍ ଖୁତେଇ ହଉଛେ ଗଛେ। ଆଗ ଦଦା ଝୁମରୁଛ, ମାଲା ରେ ମା ଘରେ ଲାଗି। ଆଗ ମାମୁ, ସୁନିଆ ଇଆଡ଼େ ଆ ପହେଲା। ମା ପର ଗୁଡ଼ା ଛାଡ଼ୁ। ଗୁଡ଼ା ବଲା ଛାଡ଼ବାରଟା କିଏ ନାଇଁ ପରେ। ଆଗ ମାଷ୍ଟର, ତମର ଗୁଡ଼ା ଛାଡ଼ୁକେ ଦେଖ। ମାମୁ ଗୋ, କାଁଥି ଲାଗି ମୁଇଁ ହରବର, ହରବର, ହରବର ହେଇ ଚାଲି ଚାଲି ଆଇସି ଜାନିଛୁ? ତୁଇ ତ ଜାନିଛୁ ମୁଇଁ ଛୁଆ ପିଲାର ମା। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ହଁ। ଆମର ମୁନୁଷଟା ଘୁଡ଼ା ମଦୁଆ। ଘୁଡ଼ା ମଦୁଆ। ଆଗ ଉଲଗିଟେ ହଉଛେ, ବିହା ହେଲ ନ? ନାଇଁ ହେବାର ତା। ଇଏ ମା, କିଏ ହେଲେ ବିହା ନାଇଁ ହେବାର ବଲବା କାଁ ଦେଖ ତ। ହଏ, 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 ଆହା। ଆମର ମୁନୁଷଟା ଘୁଡ଼ା ମଦୁଆ। ହଏ। ହେ ମୁନୁଷ ମଦୁଆ ହେଲା ବଲି କରି, ହଁ। ଇ ଛୁଆ ପିଲା ଯେନ୍ ଦୁଇଟା ଅଛନ୍ କାଁ ଭୁକେ ମାରମି? ନାଇଁ ମା। ମୁଇଁ କାଁ କରସି ଜାନିଛୁ? କାଁ କରସି? ମୋର ବେପାର କାଣା ଯେ, ତୋର ମାଝିକେ, ହେତାର ମାଝିକେ, ସେତାର ମାଝିକେ, ସେତାର ମାଝିକେ, ଏନ୍ତା କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ବେଲା ଠୋଲ କରିଦେସି। ହଁ। ପହଲା ରୁଆ ହଉ, ଜୁੜ ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସଲେ, ହଁ। ମାଲିକ ମାନଙ୍କର ନିକେ ଟେରୋ ଟେରୋ ଚାଲି ଯାଏସି। ରେଟ୍ ଫେଟ୍ ପଟେଇ ଦେସି, ହଁ। ଆର୍ ତାକୁ ନିକେ ଠେଲି ଦେସି। ଠେଲି ଦେଲେ ହାମା। ଛି ରେ କାଲ ମୁହାଁ, ହଁ। ହେନ୍ତା ନି, ଇନେ ଯେତେ ମାଇକିନା ଦେଖୁଛୁ, ପଚରେଇ ଦେଖ ତୋର ମୁଡ୍ ଖାଁ ବସି। ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ। ସତେ? ହଏ ଗୋ। ପଚରାମି। ପଚରାନି ଯେ ଝିରପିଟି ସତ୍ କହେଲାନ ଆର୍ କାଣାକେ ପଚରାବୁ? ମାମୁ ଗୋ, ହାଁ? ଝିରପିଟି ସତ୍ କହେଲାନ ଆର୍ କାଣାକେ ପଚରାବୁ? ଆମର ମାଇକିନା ମାନଙ୍କର ସର୍ଦ୍ଦାର ଅଛେ ମୁଇଁ। ସର୍ଦ୍ଦାର ଅଛୁ? ହଏ। କାଇକେ ସତର ମେଛା ହେଇଛେ? ଛି, କାଲ ମୁଇଁ ବାଘ ଧରା ଅଧା ବସେ ନା ସଜିବୁର ଦେବେନ ଢୁଲିଆ। ମୁଇଁ କାଁ ଏରା ସର୍ଦ୍ଦାର ଯେ ମୋର ମେଛା ଥିତା କାଁ? କାଁ ସର୍ଦ୍ଦାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁ ଗା। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର। ଇ, କାଲ ମୁହାନେ ଟୁଣ ବି ନାଇଁ ହଲେ ହଏ ଗୋ ଦେଖୁଛୁ। ହେନ୍ତା ନାଇଁ ମାମୁ ଗୋ। ହଁ, ହେନ୍ତା ସେ। ସତ ପାଞ୍ଚ ଜ୍ଞାନ ରୁକି ଦେବ ତ। ହଁ, ହଁ। ଆଗ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ହେ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଇଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ହଏ ଗୋ କାକି, ଆତ ଘା କରମି ଘା। ହଏ, ହଏ। ମତେ କାକି ବୋଲୁଛେ, ବଡ଼ମା ନାଇଁ ବୋଲୁ। ବଡ଼ମା ବୋଲେ ନାଇଁ ପିଡ଼ି ପକଉ। ହେନ୍ତା ନାଇଁ, ମତେ କେନ୍ତା ମୋର ନାଁ ଗାଁ ପଚରାଲ? ହଁ। ତମକୁ ବି କଥାଟେ ପଚରାମି ବୋଲୁଛେଁ। ତାର ମତେ କାଣା ପଚରାବ ଗୋ? କାଣା ପଚରାମି ଜାନିଛୁ? ହଁ। ହେ ଦେଖ ତ, କିଏ ଗୁଟେ ଯେ ମତେ ଏତକିନି ସାରାତି ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ମାମୁ ଜାନିଛୁ? ଏ ମା, କେନ୍ତା ନାଗିଛେ? ମୋର ଛାତି ଲଜ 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 ଥରି ଯାଉଛେ। ନାଇଁ, ଥୁକି ଦେଲୁ। ଏ ମା, ଥୁକି ଦେଲେ ଡର ଛାଡ଼ସି। ପାରେ କେ ପଟ ପା। ମା ଗୋ, ମରନ ହରି ଆଉ ସଖସା ଜାନିଛେ ଗୋ ନନା, ଇ ନନା ବସି ମାମୁ। ହଁ। ଆଁ? ମାମୁ ଗୋ, ସତେ ନାଇଁ ଜାନି କାଁ ଗୋ ପିଲା? ତୁଇ ଜାନି ଜାନି କିରି ବି ନାଇଁ ଜାନି ବସ। ଇ ମା ଗୋ, ଇ ମା ଗୋ। ମା ଗୋ, କାହିଁ ବିଦ୍ରାନୀ ରେ ମୁଇଁ। ମାମୁ ଗୋ, ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର ଧନ ମାଲି। ଆଗ ଠିକା ଆନିଛ ଝୁମୁରା। ଘରକେ ନାଇଁ ପଲେଇକିରି ଝୁମୁରିବାରଟା ହଉଛେ ବଡ଼। କାହିଁ ପଲାମି ବୋଲ, ଜାଗା କାହିଁ ଛାଡ଼ମି? ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜିଲି ଗୋ ମୋର୍ ଧନମାଲି। ଏ ମତେ କିଏ ଡାକୁଛେ ମା, ହେ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୂତୀ ଦୂତୀ ବଲି, ଆର୍ କିଏ ରଡୁଛେ ଦୂତୀ ଦୂତୀ ବଲି। ମାମୁଁ ଗୋ, ଅମିତା ଢେକେଇ ଆନୁଛେ ତତେ ଗାଁ ବସି। କମ୍ କରି ମୁଠେ ଖାଇବୁ ରେ କାଲ ମୁହାଁ, ବେଲାକେ ଜହ ମୁଠେ ଖାଇବୁ ହେଲେ ମାଂସୁ। କାଁ କରୁ, ମତେ ଦେବାର ଛୁଇବାର ଲୋକ୍ କିହେ। ପାର୍ସଲ ହେଇଗଲା ଯେନ୍ତା ହେଇଛେ ଟିକେ ବଲ ଦେଲୁ କିନି, ଘିଚି ଦେଲା ଦୁଇଟା ପାର୍ସଲ ଖେଞ୍ଚି ଯେ, ଢୁଲିଆକେ ଦେଖ ଆର୍ ଦୁଇଟା ପାର୍ସଲକେ ଦେଖ। ଅବିଶ୍ୱାସ କରବ କମିଟି ଆଜ୍ଞା ମାନେ। ଯୁଡ଼େ ପାର୍ସଲକେ ଖାଇছো। ମାମୁଁ ଗୋ ଏ, ଆର୍ ଛୁମକୁ ଛୁମା ପରି ବାଜାଲୁ ମେ ହୋଇ ଗନି ଗୋ ମୋର୍ ଧନମାଲି। ଆର୍ ଛୁମକୁ ଛୁମା ପରି ବାଜାଲୁ ମେ ମାରି ଗନି ଗୋ ମୋର୍ ସୁନା ଥାଲି। ହେ ମତେ କିଏ ଡାକୁଛେ ମା, ହେ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୂତୀ ଦୂତୀ ବଲି, କିଏ ରଡୁଛେ ଦୂତୀ ଦୂତୀ ବଲି। ବାପରେ କଇରୁ। ମତେ କଇରି ବଲୁଛେ। ମତେ ଉଦ୍ଧବର ମା ବଲ ଦେବୁ, କଇରି ନାଇଁ ବଲବୁ। ମାମୁଁ ଗୋ, କାଥି ଲାଗି କହୁଛେ ଜାନିଛ ତ? ଆଗ କଲି ଟୁଣା କଲି ସୁରା ଥିବୁ ଜାଗର ରସ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ କଲି ଟୁଣା କଲି ସୁରା ଥିବୁ ଜାଗର ରସ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ ବିପିନ ବଲେ ଜାନି ନା ମୁଇଁ ନିଶ୍ଚୟ ବନମାଲି ଗୋ ମୋର୍ ସୁନା ଥାଲି। ଆର୍ ବିପିନ ବଲେ ଜାନି ନା ମୁଇଁ ନିଶ୍ଚୟ ବନମାଲି ଗୋ ମୋର୍ ସୁନା ଥାଲି। ହେ ମତେ କିଏ ଡାକୁଛେ ମା, ହେ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୂତୀ ଦୂତୀ ବଲି, କିଏ ରଡୁଛେ ଦୂତୀ ଦୂତୀ ବଲି। ମାମୁଁ, ସତ୍ କହେବାକେ ଗଲେ ଇଠାନେ ଆମର କିଏ ଚିହ୍ନାର କି ଜନାର କିଏ ଡାକିଦେବା। ହେ ଗୋ ବବୁରର ଛୁଆ ବାବୁ, ବୁନ୍ଦେ ବାବୁ ହେଇଥିବେ କାଁ ବୋଲୁଛେ ମାମୁଁ ଗାଁ। ହୋଏ, ହୋଏ, ସେ ଇଆଡ଼କେ ବାବୁ। ଚଲ୍ ତ ବାବୁ ନିକେ ଖା ଯିମା। ଚଲ୍। ମୋର୍ ସାଙ୍ଗେ ଯିବୁ ତ?